ଜୟ ମା ଦୁର୍ଗା। ଜୁହାର ଫ୍ରେଣ୍ଡସ୍, ଆପଣମାନଙ୍କୁ ସମସ୍ତଙ୍କୁ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍‌କେ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଫ୍ରେଣ୍ଡସ୍, ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ଆଉ ଇଟା ଥିଲା ମଙ୍ଗଳବାର ଦିନର ଭିଡ଼ିଓ। ଆଉ ଇଟା ଦେଖୁନ୍, ସକାଳୁ ସକାଳୁ ଗଧା ପଧା ସବୁ ସରିକିରି ଏନେ ଇଟା ମୁଇଁ ମୋର୍ ଲାଗି କରୁଥିଲି ଚା ଟିକେ। ମୋର୍ ଲାଗି ତ ନାଇଁ, ଦୁଇ ଜଣଙ୍କର୍ ଲାଗି। ଆଉ ଫ୍ରିଜରେ ଯଦି ଗୁରସ୍ ଟିକେ ରଖିଦେବେ କ୍ଷୀର ବେଲେ ସରଟା ମୁଟା ପଡ଼୍ସି। ଆଉ ସକାଳୁ ସକାଳୁ ଚା ଟିକେ ଯଦି ପିଇବେ, ସବୁଦିନ ଯେନ୍ତା କହେସି, ଆକ୍ଟିଭ୍ ଲାଗ୍ସି, କାମ୍ କରବାର୍ ଲାଗି ଫୁର୍ତ୍ତି ଲାଗ୍ସି ପୁରା। ଆଉ ଚାରେ ଗୁଟମରିଚ ଟିକେ, ଅଦା ଟିକେ ଯଦି ଦେବେ, ଚା ଟିକେ ରାଗ୍ ରାଗ୍ କରୁଥିବା, ବଢ଼ିଆ ଲାଗ୍ସି। ତ ଫ୍ରେଣ୍ଡସ୍, ଆଉ ଇଟା ତ ଚୈତ ମାସ୍ ଏ, ତ ଚୈତ ମାସ୍, ଦଶରା ମାସ୍, ମଙ୍ଗଳବାର ମାନେ ବଢ଼ିଆ ଲାଗ୍ସି ପୂଜା ଦିନ ମାନକୁ। ତ ଇନେ ମୋର୍ ଚା ହେଇଗଲାନ ରେଡ଼ି। ଆଉ ଚାଲୁନ୍, ଗେଟ୍ ଆଜି ନାଇଁ ଖୁଲବାର୍ ତେଲ୍। ଆଉ ଏଟା ସ୍କୁଲ ଟାଇମ୍ ଟିକେ ଲେଟ୍ ହେଇଛେ, ତ ହେଥିଲାଗି ସବୁ କାମ୍ ବି ଟିକେ ଲେଟ୍ ହେଇତେଲ୍ ଯାଉଛେ। ଆଉ ବାହାରେ ଦେଖୁନ୍, ଇଟା ସକାଲ ସକାଲ ଟାଇମ୍ କେନ୍ତା ବଢ଼ିଆ ଲାଗୁଛେ ପୁରା। ଆଉ ଖରା ମାସର ସକାଲ ଟାଇମ୍‌ଟା ବେଲେ ଏନ୍ତା 5 ବଜେ ବହୁତ ବଢ଼ିଆ ଲାଗ୍ସି ବାହାରେ। ବାକି କାଁ କରବେ, ଟାଇମ୍ ନାଇଁ ଥାଏ, ଇଆଡ଼େ କାମ୍ ଧନ୍ଦା ବି ଥିସି। ଦେଖୁନ୍ କେନ୍ତା ବଢ଼ିଆ ଲାଗୁଛେ ସବୁଆଡ଼େ, ପୁରା ଶାନ୍ତି ଲାଗୁଥିସି। ଆଉ ଦୁଇ ଭାଉର୍ ବୁଲି ଆଇଲେ ଏନ୍ତା ଟାଇମ୍‌ରେ ବହୁତ ବଢ଼ିଆ ଲାଗତା। ତ ଫ୍ରେଣ୍ଡସ୍, ଆଉ ଇଟା ଛୁଆ ସ୍କୁଲ ଯାଇ ସାରିଥିଲାନ, ତାର୍ ପରର୍ ଭିଡ଼ିଓ ଥିଲା। ଆଉ ଫୁଲ୍ ଫୁଲା ମୁଇଁ ନାଇଁ ତୁଲବାର୍ ତେଲ୍। ଆଉ ଗାଧି ଦେଇଥିଲିନ, ତ ହେଥିଲାଗି ନାଇଁ ତୁଲିଥାଇ, ଇଟା ନିଜେ ତୁଲିଦେଲିନ ଫୁଲ୍। ଆଉ ଇହାଦେ ଇଟା ଲହମଲି ଯେନ୍ଟା ବହୁତଟେ ଫୁଟୁଛେ, ଆଉ ମନ୍ଦାର ଫୁଲ୍ କମି ଯାଇଛେ। ମଝିରେ ବହୁତଟେ ଫୁଟୁଥିଲା ପୁରା, ଇହାଦେ କମି ଯାଇଛେ। ତ ଫ୍ରେଣ୍ଡସ୍, ଏନ୍ତା ଫୁଲ୍ ଦେଖିବେ ବେଲେ ଖୁସ୍ ଲାଗିଯାଏସି ପୁରା। ଆଉ ଚାଲୁ, ବାକି କାମ୍ ଧନ୍ଦା ଆଗକେ ବଢ଼ାମା। ପୂଜା ଖଞ୍ଜା ଫେର୍ କରବାର୍ ଅଛେ, ରନ୍ଧା ବଢ଼ା ବି ଅଛେ। ଆଉ ଏଟା ମୁଇଁ ପରୀ ଲାଗି କରିଥିଲି, ଟିଫିନ୍ ଲାଗି ତାର୍। ଆଉ ଏଟା ବ୍ରେଡ଼୍ ଥିଲା, ସିଝା ଆଲୁ ଥିଲା, ପନିର୍ ଥିଲା, ତ ସ୍ୟାଣ୍ଡୱିଚ୍ ବାଗିର୍ ପୁରା ସାଦା କରି ଆଲୁ ଆଉ ପନିର୍‌କେ ଚଟକି କରି ସେଥିରେ ମସଲା ଟିକେ ଦେଇକରି, ମ୍ୟାଗି ମସଲା ଟିକେ ଦେଇକରି ଭିତରେ ଷ୍ଟଫିଂ ବାଗିର୍ କରିକରି ସ୍ୟାଣ୍ଡୱିଚ୍ କରିଦେଇଛେଁ। ଆଉ ଟିକେ ହରବରିରେ ଯେନ୍ଟା କରି ହେଲା ସେଟା ହିଁ କରିଛେଁ। ଆଜି ଟାଇମ୍ ନାଇନ ଟିକେ ବି, ଆଉ ଇଆଡ଼େ ରନ୍ଧା ବଢ଼ା ବି ଅଛେ, ଇଆଡ଼େ ଭୋଗ ବି ବନାବାର ଅଛେ, ତ ସବୁ ଆଡ଼ୁ ବେଲେ ଯେନ୍ଟା ଟିକେ ଇଜିଲି ହେବା, ଜଲ୍ଦି ହେବା, ହେନ୍ତା କରିଦେଇଛେଁ। ଆଉ ତାର୍ ସାଙ୍ଗେ ଏଇଟା ଦେଖୁନ୍, ଧନିଆ ଚଟନି ଟିକେ, ଆମର୍ ପରୀର ଫେଭରାଇଟ୍ ଏଇଟା ପୁରା। ତ ଟିଫିନ୍ ତ ସରଲା ଫ୍ରେଣ୍ଡସ୍, ଚାଲୁନ୍ ଫେର୍ ରନ୍ଧା ବଢ଼ା ଆଗକେ ଯିମା। ଏଇଟା ତ ଜୀବନ ଏକା ଚାଲିଥିବା ସବୁବେଲେ, ଆମର୍ ସବୁ ହାଉସ୍ ୱାଇଫ୍ ମାନଙ୍କର ଏଇଟା ହିଁ କାମ୍। ବହୁତ ବଢ଼ିଆ ଲାଗଲା ବି ବୋଲଥାଏ। ଆଉ ଏଇଟା ସକାଳୁ ସକାଳୁ ମୁଇଁ ମୁଗ ଟିକେ ବୁତରେଇ ଦେଇଥିସି ତିଖ୍‌ରି ଲାଗି। ଆଉ ତାର୍ ପରେ କାଣା କାଣା ରାନ୍ଧିଥିଲି ସେଦିନ ଲଞ୍ଚରେ ଯେ, ଚାଲୁନ୍ ଦେଖଉଛେଁ। ତ ମୁଇଁ ରନ୍ଧାଘର ସବୁ ସଫା କଲିନ ବେଲେ ରାନ୍ଧି ରୁନ୍ଧା କରି ଏଇଟା ବାହାରକେ ଧରି ଆସିଥିଲି। ଆଉ ଏଇଟା ଜହ୍ନି, ଝୁନଗା ଆଉ ମାଖନ୍ ସନ୍ତୁଳା ଟିକେ। ଆଉ ତାଙ୍କୁ ରୁଟି ଦେମି, ତ ହେଥିଲାଗି ଯେନ୍ତା ରୁଟିରେ ବି ଦେଇ ହେବା ସେ ହିସାବେ କରିଦେଇଛେଁ। ଆଉ ଏଇଟା କର୍ଲା ଆଉ ପିଆଜ ଭଜା, ଏକଲା ତ ଖାଇବେ, ହେଥିଲାଗି ଟିକେ ନ। ଆଉ ଛୁଆମାନଙ୍କର ପସନ୍ଦରେ ଫେର୍ ଟିକେ କରବାର୍ ଅଛେ, ତ ଏଇଟା ପନିର୍ କୁରି କରି ଟିକେ ତାଙ୍କର୍ ଲାଗି ଗ୍ରେଭି ବାଗିର୍ କରିଦେଇଥିଲି। ଆଉ ଯେନ୍ଟା ଅସଲ୍ ଦେଖୁନ୍, ଏଇଟା ନାଇଁ ହେଲେ ଭାତ ନାଇଁ ଯାଏ। ଟମାଟୋ ଆଉ ଏଇଟା ବାଇଗଣ ଭଜା। ତ ଆଜି ଭେଣ୍ଡି ନାଇଁ ଥାଇ, ନାଇଁ ହେଲେ ଭେଣ୍ଡି ବି ଟିକେ ଦରକାର କରସି ଏଥିରେ। ଆଉ ଏନେ ଏଇଟା ଦେଖୁନ୍ ଡାଲି। ତ ଫ୍ରେଣ୍ଡସ୍, ଉପର ବେଲା ତ ପଖାଳ ହିଁ ଖାଇବାର୍ ଲାଗି ହଉଛେ, ତ ହେଥିଲାଗି ଡାଲି ମୁଇଁ ପୁରା କମ୍ ରାନ୍ଧୁଛେଁ, ଫିକନା ଯାଉଛେ ନହେଲେ। ଆଉ ଏଇଟା ଥିଲା ଲଞ୍ଚରେ, ତ ମୁଇଁ ବାହାରକେ ବାହାର କରିଦେଇଛେଁ। ଆଉ ତାର୍ ପରେ ପୂଜା ଖଞ୍ଜା ଯେନ୍ଟା ବି ସେଟା କରବାର୍ ଅଛେ, କର୍ମି। ଆଉ ଏନେ ସବୁ ଯେନ୍ ଯେନ୍ଟା ଦରକାର ପୂଜା ଲାଗି ସବୁ କାଢ଼ିକିରି ରଖିଦେଇଛେଁ ଏଇଟା ମହାପ୍ରଭୁ ଘରେ। ପାସରି ହେଇଯାଏସି, ହେଥିଲାଗି ମୁଇଁ ପହେଲାନୁ ଯେନ୍ଟା ସୋର୍ ହଉଥିସି ସେଟା ଟିକେ ଟିକେ ରେଡ଼ି କରୁଥିସି। ଆଉ ସିଆଡ଼େ ମୋର୍ ପୂଜା ଖଞ୍ଜା ବି ଚାଲିଛେ। ତ ଫ୍ରେଣ୍ଡସ୍, ମଙ୍ଗଳବାର ପୂଜାର ଅସଲ ତ ପିଠା, ମାନେ କାକରା ପିଠା, ତିଖ୍‌ରି, ଲିଆ ନଡ଼ିଆ। ତ ଇନେ ମୁଇଁ ଦେଖୁନ୍ ଇଟା ତିଖ୍‌ରି ବନଉଛେଁ। ମୁଗକେ ତ ସକାଳୁ ବୁତରେଇ ଦେଇଥିଲି, ତ ସେଥିରେ ଟିକେ ତିନିଟା ଇଲାଚି ଦେଇଦେଲି ଆଉ ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଆଉ ଇଆଡ଼େ ଦେଖୁନ୍, ଇଟା କ୍ଷୀର ଥିଲା ଅଧା ଲିଟର ପାଖାପାଖି, କମ୍ ଥିଲା ଟିକେ ଅଧା ଲିଟରରୁ। ତ କ୍ଷୀର ପୁରା ଭଲସେ ଫୁଟିଗଲା, ଆଉ ସେଥିରେ ମୁଇଁ ପକେଇଦେଲି ଏଇଟା ଦେଖୁନ୍, ଗ୍ରାଇଣ୍ଡିଙ୍ଗ କରିକିରି ଯେନ୍ ରଖିଥିଲି ମୁଗକେ, ଆଉ ସେଥିରେ ପକାମି ଚିନି। ଲୁଣ ତ ନାଇଁ ପକାନ୍ ଭୋଗରେ, ତ ଲୁଣ ନାଇଁ ଦେମି। ଆଉ ଏଟାକେ ଘାଣ୍ଟି ଦେମି ଟିକେ। ମୁଇଁ ଟିକେ ବେଶୀ ପାଣି ଦେସି। ପାଣି ଟିକେ ଦେଲେ ପୁରା ସଫ୍ଟ ହେସି, ଭିତର ଟିକେ କଞ୍ଚା ନାଇଁ ଲାଗେ ଭୋଗରଟା ଟିକ୍ରି। ତ ଟିକେ ଟାଇମ୍ ଲାଗ୍ବା, ଯେହେତୁ ପାଣି ଟିକେ ଅଧିକା ଦେଇଛେଁ। ଆଉ କ୍ଷୀର ଦେଇଛେଁ, ତ ହେଥିର୍ଲାଗି ଟିକେ ହ୍ୱାଇଟ୍ ଦିଶୁଛେ। ଆଉ ହେଇ ଆସ୍ଲାନ 4ରୁ 5 ମିନିଟ୍ ଘାଣ୍ଟଲା ପରେ, ତ ସେଥିରେ ମୁଇଁ ପକେଇଦେଲି ଛୋଟ୍ ଚାମଚରେ 1 ଚାମଚ ଗାଈ ଘିଅ। ଆଉ ଫିର୍ ଟିକେ ଭଲସେ ମିଶେଇଦେମା। ଆଉ ରେଡ଼ି ହେଇଗଲାନ। ଦେଖୁନ୍, ଆମକୁ ଯେତ୍କି ଦରକାର ଏତ୍କି ହେଇଗଲାନ। ଆଉ ଟିକ୍ରିଟା ଟିକେ ଯଦି କଟ୍ବା ଭଲ୍ ହେସି। ଆଉ ଏଇଟା ଗୁଟେ ଥାଲିଟେ ମୁଇଁ ଧୁଇକରି ସେଥିରେ ଟିକେ ଗାଈ ଘିଅ ଲଗେଇ ଦେଇଥିଲି। ଆଉ ତାର୍ ଉପରେ ଦେଖୁନ୍, ଏଇଟା ଦେଇଦେଲି ମୁଗ ଟିକ୍ରିକେ। ତ ଏଇଟା ହେଇଗଲା, ଏଇଟାକେ ରଖିଦେସି ସାଇଡ଼୍ରେ। ଆଉ ଇଆଡ଼େ ଦେଖୁନ୍, ଏଇଟା ମୁଇଁ ଗୁଡ଼ ପାଣି ବସେଇଛେଁ, ସେଥିରେ ପକାଲି ପାନମୁହୁରି, ଇଲାଚି କୁଟା, ତେଜପତ୍ର ଟିକେ। ଆଉ ଏଥିରେ ଏଇଟା ଘୁଲେନ୍ ଟିକେ, ଅଟା ଘୁଲେନ୍ ଟିକେ ଦେଇ ଦେଇଛେଁ ପିଠା କରବାର୍ ଲାଗି। ଆଉ ମୋର୍ ପିଠାଟା, କାକରା ପିଠାଟା ପରଫେକ୍ଟ ନାଇଁ ହୁଏ। ମଣ୍ଡାଟା ଭଲ୍ ହେସି ମତେ, କରି ଆଏସି, ବାକି ପିଠା ଟିକେ ହେତ୍କି ନାଇଁ ଆସେ। ଆଉ ଇଆଡ଼େ ଇଟା ଲିଆ ପାଗବାର୍ ଲାଗି ଗୁଡ଼ ପାଗ କରୁଛେଁ। ଚୁବାର୍ ବି ନାଇଁ ହୁଏ, କାମଚଲୁ ହେସି। ତ ଇଆଡ଼େ ଜତ୍ନି ଘାଣ୍ଟି ଦେସି, ଆଉ ସିଆଡ଼େ ଲିଆ ପାଗିଦେମି। ତ ଫ୍ରେଣ୍ଡସ୍, ଟିକେ ହରବରି ଥିସି, ତ ହେଥିଲାଗି ଭଲସେ ଭିଡ଼ିଓ ଟିକେ କରି ନାଇଁ ହୁଏ ଏନ୍ତା ଦିନମାନକୁ। ଆଉ ଇନେ ଦେଖୁନ୍, ଇଟା ଲିଆ। ତ ଯେତ୍କିଟା ବି ହେଲା ମୁଇଁ ଜୁଗାର ଆଉ ଲଡୁ କରିକିରି ବାକିଟା ସାଦା ଲିଆ ରଖିଦେଇଛେଁ। କାଁ କରବେ ନାଇଁ ଜାନଲେ ଆଉ। ଆଉ ଇନେ ଦେଖୁନ୍, ମୋର୍ ଜତ୍ନି ବି ରେଡ଼ି ହେଇଗଲାନ। ତ ମୁଇଁ ଫଟାଫଟ ପିଠା ଗଢ଼ିଦେଲି ପହେଲା ସବୁ, ଆଉ ଏଇଟା ଛାନି ଦଉଛେଁ। ଏନ୍ତା ପୂଜା ପାଠ ଦିନମାନକୁ ମନ୍ ବି ଖୁସ୍ ଲାଗୁଥିସି ପୁରା। ଯେତ୍କି କାମ୍ ପଡ଼ୁ, ରାଗ୍ ନାଇଁ ଲାଗେ କି ବିରକ୍ତ ନାଇଁ ଲାଗେ, ଖୁସି ଲାଗୁଥିସି କରବାର୍ ଲାଗି। ବାକି ସବୁ ପାଗ୍ ଠିକ୍ ହେବାର୍ ଅଛି। ଯଦି ପାଗ୍ ବିଗିଡ଼ି ଗଲା ତ ବେଲେ ଟିକେ ଟେନସନ୍ ଲାଗି ବସ୍ସି। ତ ଫ୍ରେଣ୍ଡସ୍, ଆଉ ତାର୍ ସାଙ୍ଗେ ଦେଖୁନ୍, ଏଇଟା ମୁଇଁ କରିଥିଲି ପୁରୀ ଟିକେ ଭୋଗ ଲାଗି। ତ ଏତ୍କି ଥିଲା ମଙ୍ଗଳାଙ୍କର ଭୋଗରେ ତିଖ୍ରି, ଲିଆ, ପିଠା ଆଉ ପୁରୀ। ତ ଇନେ ସବୁ ମୁଇଁ ରଖିଦେଇଛେଁ। ଆଉ ଏଇଟା ସବୁକେ ନେଇ ଯାଏସି ମୁଇଁ ମହାପ୍ରଭୁ ଘର୍ ଭିତରକେ। ଆଉ ନାହେଲେ ଛୁଆମାନେ ଇଆଡ଼୍ ସିଆଡ଼୍ ହେଲା ବେଲକେ ଛିଁ ଛୁଆଁ ଦେବେ କେଁ ବୋଲିକି ଟିକେ ଡର୍ ଲାଗ୍ସି ପୂଜା ପାଠ ଦିନମାନକୁ। ତ ଚାଲୁନ୍, ଆଉ ଏଇଟା ତ ଦୁଇପହରିଆ ପୂଜା, ତ ହେଥିଲାଗି ହରବର୍ ନାଇଁ, ସୁସ୍ତା କର୍ମି ବୋଲୁଥିଲି। ଆଉ ଏଇନେ ମୁଇଁ ପୂଜା ଏଇଟା ଆରମ୍ଭ କଲିନ। ଆଉ ସବୁ କାମ୍ ଧନ୍ଦା ବୋଇଲେ ସବୁ ଘରର୍ ସାରିଦେବେ, ଆଉ ପୂଜାରେ ବସ୍ବେ ବୋଇଲେ ଯେନ୍ତା ଉଠବାର୍ ଲାଗି ନାଇଁ ପଡୁଥିବା, ହେନ୍ତାକିରି ପୂଜା କରବେ ତ ଶାନ୍ତି ଲାଗ୍ସି। ଆଉ ଫ୍ରେଣ୍ଡସ୍, ସମସ୍ତଙ୍କର ଘରର୍ ସବୁ ଚଳନି ଅଲଗା ଅଲଗା। ପୂଜାରୁ ଆରମ୍ଭ କରିକିରି ରନ୍ଧା ବଢ଼ା, କଥାବାର୍ତ୍ତା ସବୁ ସବୁ ଅଲଗା ହେସି। ଆଉ ଏନେ ମୁଇଁ ଏଇଟା ସବୁ ରେଡ଼ି ତ ଆଗରୁ କରିଥିଲିନ, ତଥାପି ବି ଟିକେ ଟିକେ ହଉଥିସିନ ହେନ୍ତା। ତ ଏନେ ମୁଇଁ ଆରମ୍ଭ କଲିନ ଏଇଟା ପୂଜା। ବହୁତ ଭଲ୍ ଲାଗ୍ସି ଏନ୍ତା ଦିନମାନକୁ। ଆଉ ଛୋଟ୍ ବେଲର୍ କଥା ମାନେ ବି ସୁର୍ ପଡ଼ିଯାଏସି। ମା ଯେନ୍ ଟାଇମ୍ରେ ପୂଜା କରୁଥିଲେ, ଆମେ ଦେଖୁଥିଲୁ, ଆଜି ଆମେ ପୂଜା କରୁଛୁଁ, ଆମର୍ ଛୁଆମାନେ ଦେଖୁଛନ୍, ତ ସମୟ କେତେ ଜଲ୍ଦି ପୁରା ପଲଉଛି। ଆଉ ଏନେ ଦେଖୁନ୍, କେନ୍ତା ସୁନ୍ଦର ଦିଶୁଛନ୍ ଯେ ପୁରା। ଆଉ ଫୁଲ୍ ଟିକେ ମଖେଇ ଦେଇଥିବେ ବେଲେ ବହୁତ ବଢ଼ିଆ ଦିଶସନ୍, ହେନ୍ତି ତ ଏକା ସୁନ୍ଦର ଦିଶସନ୍। ତ ଏଇଟା ତ ତାନି ବନ୍ଧା ଏ, ତ ହେଥିଲାଗି ମୁଇଁ ଏଇଟା ତାନି ବି ରେଡ଼ି କରିକିରି ଆଗରୁ ରଖିଦେଇଥିଲିନ, ଦୁବ ଚାଉଳ ଗୁଡ଼ିକିରି। ଆଉ ଏନେ ଭୋଗ ବି ଲଗେଇ ସାରିଲିନ। ତ ଫ୍ରେଣ୍ଡସ୍, ଆପଣମାନେ କେନ୍ତେ କିରି କଲେ, କାଣା କହେବେ କମେଣ୍ଟରେ। ଆଉ ଯଦି କିଛି ସଜେସନ୍ ଦେବେ, କିଛି ଭୁଲ ଭଟକା ହେଇଛେ, ସେଟା ବି କହେବେ। ଆଉ ଏନ୍ତା ତ ନାଇଁ ଯେ ସବୁ ହିଁ ଠିକ୍ ହେବା ବୋଲିକିରି। ତ ଯେନ୍ ଜିନିଷ୍ ମୋର୍ ଭୁଲ ହଉଛେ ବି ବତାବେ, ସେ ଜିନିଷ୍ ମୁଇଁ ସୁଧରାମି। ଆଉ ଏନେ ଦେଖୁନ୍, ଏଟା ପୂଜା ସାରିଥିଲିନ, ଆଉ ମୁଇଁ ଏଟା ବହି ପଢ଼ମି ଆଲତି ଦେଇକିରି। ଆଉ ତାରପରେ ଯେନ୍ତା ମାନେ ଛେନାପନା କରବାର୍ କଥା ସେଟା କରମି। ଆଉ ଆଜି ଏଇଟା ପରି ଥିଲା ଘରେ, ତ ପରିକେ ଭିଡ଼ିଓ ଟିକେ କରିଦେ ବୋଲିକିରି କହେଲି। ଆଉ ପୂଜା ସବୁ ସାରିକିରି ଏନେ ଦେଖୁନ୍ ଏଇଟା। ପବନ ଜୋରରେ ହଉଥିଲା ପୁରା ବାହାରେ, ଆଉ ଦୀପ ଜାଲବାଟା ପୁରା ନାଇଁ କହୁନ। ତ ବହୁତ ଭଲ୍ ଲାଗ୍ସି ଏନ୍ତା ଦିନମାନକୁ, ଖୁସ୍ ଲାଗ୍ସି ପୁରା। ତ ଫ୍ରେଣ୍ଡସ୍, ଏତ୍କି ଥିଲା ମଙ୍ଗଳା ପୂଜା। ଆଉ ଆପଣମାନଙ୍କୁ କେନ୍ତା ଲାଗଲା କମେଣ୍ଟରେ କହେବେ। ଆଉ ଯେନ୍ମାନେ ନୂଆ ଯୁଡ଼ି ହଉଛନ୍ ମୋ ଚ୍ୟାନେଲ୍ରେ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। ରହିଲି ଫ୍ରେଣ୍ଡସ୍, ନେକ୍ସଟ ଫିର୍ ଭେଟ୍ ପଡ଼ମା। ବାଏ।